ଆଏଜ୍ ଖରା ହେନ୍ତା କରି ଦଉଛେ, ଘରେ ରହି ନି ହେବାର୍ କି ବାହାରେ ବି ରହି ନି ହେବାର୍, କେନେ ବସି ବି ନି ହେବାର୍। ଗହଦି ଯାଉଛେ ଯେ କେତନି କେତେ, ଖରା ଜାଲି ଦଉଛେ, ଜଲି ଯାଉଛେ। ଆମର୍ ଇ ମନୁଷ୍ ସମାଜ ଆମେ ସଭିଏଁ ହେନ୍ତା କହୁଛୁଁ। ଏନ୍ତା କରି ଖରା ଦଉଛେ, କେଭେ ଏନ୍ତା ଖରା ନି ଦେଇଥେଇନ। ଆରେ ଏଥିଲାଗି ଦାୟୀ କିଏ? ଦୋଷୀ କିଏ? ଆମର୍ ଇ ମନୁଷ୍ ସମାଜ, ସମସ୍ତେ ଇ ମନୁଷ୍ ସମାଜ ଆମେ ଦାୟୀ ହଉଁ। ଗଛ୍ ମାନେ କାଟିକିରି ପଦା କରିଦଉଛୁଁ, ସବୁଆଡ଼େ ଜୁଏଲ୍ ଲଗେଇ ଦଉଛୁଁ, ସବୁଆଡ଼େ ହୁ ହୁ ହେଇ ଜଲୁଛେ। ଇଟା ଆମର୍ ଇ ପରିବେଶର ଅଭିଶାପ ଆଏ, ଯେନ୍ଟା କି ଆମେ ମାନେ ସମସ୍ତେ ଭୋଗୁଛୁଁ। ଆଉ ଆମେ କାଣା କରଛୁଁ? ଜଙ୍ଗଲେ ଜୁଏଲ୍ ଲଗେଇ ଦଉଛୁଁ। କିଏ ଅଧିକାର ଦେଲା ହୋ? ଜଙ୍ଗଲେ ଅଧିକାର ଦେଲା କିଏ ଗଛ୍ ପୁଡ଼ାବାର୍ ଲାଗି? ଆମେ ଗଛ୍ ଗୁଟେ ଜଗଉଛୁଁ। ଆମେ ଯଦି ଗଛ୍ ନି ଜଗାମା, ଯତନ୍ ନି କର୍ମା, ଆଉ ଖାଲି ଗଛ୍ କାଟ୍ମା, ଜୁଏଲ୍ ଲଗାମା, ହେଲେ ଆମେ ନି ଭୁଗ୍ମା ତ ଆଉ କିଏ ଭୁଗ୍ବା? ସେଥିର୍ଲାଗି ଭାଇମାନେ, ମୁଇଁ ଆପଣମାନକେ ଜୁହାର କରି କହୁଛେଁ ଯେ ଆପଣ ସମସ୍ତେ ଗଛ୍ ଜଗଉନ୍, ଯତନ୍ କରୁନ୍, ଆଉ ଭଲ୍ ପରିବେଶ୍ ପାଏବାର୍ ଲାଗି ଚେଷ୍ଟା କରୁନ୍। ଏନ୍ତା ଖରା ନି ଦିଏ, ଆମେ ଭଲ୍ ପରିବେଶଟେ ପାଏମା। ଆଉ ନହେଲେ ଦିନେ ଜଲବାର୍ ଲାଗି ରେଡ଼ି ରହୁନ୍, ଜଲବାର୍ ଲାଗି।